ଆଉ ସେଟା ଗୁଟେ ମାଲଧାନ ହେ, ଲେକିନ୍ ନି ସେରବା ତାଲି କେନ୍ତା ଯେ ହେ ନି ହୁଏନ, ମରି ଯାଉଛେ ନ, ଦେଖି ପାରୁଥିବ ସେଟା। Hello guys, welcome to back the my new vlog. ତ ଗାଇସ୍, ଫାଇନାଲି ମୁଇଁ ଏଛେନ୍ ଯାଉଛେଁ ଖେତ୍‌କେ, ଆର୍ ଖେତେ ବହୁତ ସାରା କାମ୍ ଅଛେ, ସେ କପା ଗାର୍ ସୁଆଲିବାର ଅଛେ ତାର। ତ ଗାଇସ୍, ମୁଇଁ ଫାଇନାଲି ଖେତର ଅଧା ଦୂରକେ ପଲେଇ ଆସ୍ଲିନ। ଆଡ଼େ ଖେତେ ଦେଖି ପାରୁଥିବ, ପାଏନ୍ ନିଜେ ପୁରା ଲଟା ହେଇଯାଇଛେ। ଲଟା ଏଥିର୍ ଲାଗି ହେଇଛେ କି ଲଟା ବାଛି ନି ହେବାର୍, ବିନା ପାଏନ୍‌ରେ କେନ ବାଛି ହେବା। ତ ଇଆଡ଼େ ଧାନ୍ ମାନେ ଭଲ୍ ହେଇଛେ, ଆଉ ଇ ମାଲ୍ ମାନେ ନାଇଁ, ଏ ସବୁ ମରିଯିବାନ। ଯଦି ଆର୍ ଦିନେ ଦୁଇ ଦିନ ପାଏନ୍ ନି ଆସ୍ଲା ବେଲେ ଲଟା ବି ବାଛି ନି ହୁଏ, ଧାନ୍ ବି ନି ହୁଏ। ତ ମୁଇଁ ଖେତର ଅଧା ଦୂରକେ ପଲେଇ, ଟାୟାର୍ ମାନେ ପୁରା ଭଙ୍ଗା ପଡ଼ିଯାଇଛେ। ତ ଫ୍ରେଣ୍ଡ, ସବୁ ବର୍ଷ ନୁ କିନି ଇ ବର୍ଷ ବାହାଲେ ବଢ଼ିଆ ଧାନ୍ ହେଇଛେ। ଆଉ ଏନ୍ତା ଧାନ୍ ଖାଲି ଇ ବାହାଲେ ହେଇପାରସି, ଯେତେ ମରୁଡ଼ି ହେଲେ ବି ବାହାଲେ ପାଏନ୍ ରହିପାରସି। ଆଉ ବାକି ଯେନ୍ ସେ ଉପରେ ମାଲ୍ ମାନେ ଅଛେ, ଧାନ୍ ନିସିଲାନ, ବାକି ଦେଖୁଛେଁ ତମକୁ। ଏ ମାଲ୍ ଲେକିନ୍ ଇଟା ଧାନ୍ ନିସିରି ଗଲାନ। ଆଉ ସେଟା ଗୁଟେ ମାଲ୍ ଧାନ୍ ହେ, ଲେକିନ୍ ନି ନିସିରବା ତାଲି କେନ୍ତା ଯେ ହେ ନି ହୁଏନ, ମରି ଯାଉଛେ ନ, ଦେଖି ପାରୁଥିବ ସେଟା। ତ ଗାଇସ୍, ସେ ବଲଦ ମାନଙ୍କୁ ବି ଆମେ ଇନ ବାନ୍ଧି ଦେଇଛୁ। ଆର୍ ଇମକୁ ଚରା ଚରବାର ବହୁତ କମି ବି ନାଇନ, ତ ବହୁତ ସାରା ଜାଗା ଅଛି, ତ ଏମାନେ ଫୁଲ୍ ଚରୁଛନ୍ ମସ୍ତ ମସ୍ତିରେ। ଦେଖି ପାରୁଥିବେ, ସକାଲେ ସକାଲେ ଏକା ବହୁତ ଟିକେ ଖରା କରୁଥିଲା, ଆଉ ଏଛେନ୍ ପୁରା ବର୍ଷା ହଉଛେ। ଟିକେ ସୁ ସୁ ବୋଲବୁ ଚା। ତ କ୍ୟା ଗେମ୍? ଗ୍ରେନି ଗେମ୍। ଥ୍ରୀ ଅଲଗା ଅଲଗା ଟିକେ। ଇଟା ହଉଛେ ଦଲସ୍ ୟୁଟ୍ୟୁବର। ଇଟା ତାର ଘର। ଦେଖା, ଦେଖା, ଦେଖା। ଦେଖା, ଚାଲ, ଚାଲ। କନ?